ଜୟ ମା ସମଲେଇ। ହଁ। ଜୟ ଜୁହାର, ଜୟ କୋଶଲ। ମୁଇଁ ତୁମର ମାନଙ୍କର ଭାଇ ଅଲ୍ ଇଣ୍ଡିଆ ବାଇସାଇକେଲ ରାଇଡର ନନ୍ଦୀ ଘୋଷ। ଇ ଟୁର୍ କେ ଆଜ୍ ତକ୍ 154 ଦିନ ହେଇଗଲାନ। ଇ 154 ଦିନ ଥି ମୁଇଁ 5000 କିଲୋମିଟର ସାଇକେଲ ଚଲେଇ କରି ଇହାଦେ ପହଞ୍ଚିଛେଁ ରାଜସ୍ଥାନର ଫଲୋଦି ଇଲାକେନ। ଆଉ କେଲକା ଏଇ ଯେନ୍ ମହାଦେବ ରେଷ୍ଟୁରାଣ୍ଟ ଅଛେ, ଏଇ ରେଷ୍ଟୁରାଣ୍ଟ ନୁ ରାତି ଶୁଇଥିଲି ଆଉ ସକାଲର 8 ବାଜଲାନ। ଆଉ ଇହାଦେ ମୁଇଁ ଯାଉଛେଁ ଏଇ ରାସ୍ତାରେ ଜୈସଲମେର। ଜୈସଲମେରର ଦୂରୀ ନୁ ଅଛେ କେତେ କହ ତ? 150 କିଲୋମିଟର। ତ ଆଜି ଯେତେ କିଲୋମିଟର ଯାଇ ପାରମା, ଯାଇ ପାରମା। ଆଜ୍ ବହୁତ ବଢ଼ିଆ ବ୍ଲଗ୍ ବନା ହଉଛେ, ସମ୍ବଲପୁରୀରେ ପହେଲା ବାର ବନଉଛେଁ। ଏତେ ଦିନ ଯାଏ ହିନ୍ଦୀରେ ବନା ହଉଥିଲା, ଚ୍ୟାଲେଞ୍ଜ ଆଇକନ୍ ୟୁଟ୍ୟୁବ୍ ଚ୍ୟାନେଲରେ ସେଟା ଅପଲୋଡ୍ ହେସି, କିନ୍ତୁ ଆଜ୍ ମୁଇଁ ପହେଲା କରି ସମ୍ବଲପୁରୀରେ ବନଉଛେଁ ଭିଡିଓ। ଆଉ ରାଜସ୍ଥାନରେ ସକାଲୁ ସକାଲୁ କିଛି ଏନ୍ତା ନଜାରା ଦେଖବାର୍ କେ ମିଲସି। ତୁମର ଭାଇ ରୋଡ ଉପରକେ ପଲେଇ ଆସଲାନ 150 କିଲୋମିଟର ଚ୍ୟାଲେଞ୍ଜ ନେଇକରି। ଆଉ ଆଜ୍ ବହୁତ ବଡ଼େ ପୁରରେ ମୁଲକ ଅଛେ, 8 ବଜେ ନୁ ଆଜ୍ ମୁଲକ ଅଛେ। କାଁ ହେଲା ବୋଇଲେ ଏନୁ ବହୁତ ଖରା କରୁଛେ, ଦୁଇପହରେ ଯେତେ ଖରା କରୁଛେ ନା କହନ। ସାଇକେଲ ଚଲେଇ ନା ଏକଦମ ଚଡ଼ଚଡ଼େ ହିଁ ହଉଛି। ମସ୍ତ ଏକଦମ ରୋଡ ହେଇଛେ। ଆଜ୍ ତ 70-80 କିଲୋମିଟର ତକ୍ ଘିରବାର ମୁଡଟା ଅଛେ। ଦେଖো କାଣା ହଉଛି ଯେ। ସକାଲୁ ସକାଲୁ 6 କିଲୋମିଟର ସାଇକେଲ ଚଲେଇ ସାରିଲିନ, ଆଗକେ ଯାଇକରି କେନୁ ନାସ୍ତା କରବାର ସୁବିଧା କଲେ ଯେ କେନ୍ତା ବେଲେ ପେଟେ ଚୁହା ଦୌଡ଼ିଲେନ ଭାଇ, ବହୁତ ଭୋକ କଲାନ। ଆଉ ଜୈସଲମେର ଇନୁ ଅଛେ 144 କିଲୋମିଟର। ଓ ଇନୁ ଯାହାର ଖେତକେ ଦେଖବା ନା ତାର ଜାଲି ଦେଇ ଥିସନ୍, ଏକଦମ ଲୁହାର ଖମା, କାଁ କାଁ ଥିର୍ ଖମା ଗାଡ଼ି କରି। ଆମର ଆଡ଼େ ତ ଏକଦମ ହନୁମାନ ମାକଡ଼ ଛେଲ୍ ମେଢ଼ି ଜାଣା ପାଲେ ଢୁକୁଥିସନ୍। ଓ ଏଠି ଯେନ୍ ଚାଷ କରାହେଇଛେ, କାଣା ଚାଷ କରାହେଇଛେ କହ ତ? ଜିରା, ଜିରା ଚାଷ କରାହେଇଛେ ଏଇଟା। ଇନୁ ଚେହଲେ ବି କାହାରିର୍ ଖେତ୍କେ ଢୁକି ନାଇଁ ପାର, ସଭେ ଏନ୍ତା ତାର ଜାଲି ଦେଇଥିସନ୍। ଆଉ ଇଟା ଗହମ ଚାଷ କରାହେଇଛେ, ଆଉ ଇଆଡ଼େ ଦେଖୁଛ ସୁରସୋ ଚାଷ କରାହେଇଛେ, ସବୁ କିସମର ବାଜରା, ଗହମ, ସୁରସୋ, ସବୁ କିସମର ଚାଷ କରାହେଇଛେ ଇନୁ ବୋରିଂ ଥି। ଇହାଦେ ମୁଇଁ ଯେନ୍ ରୋଡେ ଯାଉଛେଁ, ଇ ରୋଡଟା ବହୁତ ଛିନା ରହେସି ସବୁବେଲେ। କାଁ ହେଲା ବୋଇଲେ ଇଟା ଆର୍ମି ବାଲେକର୍ ରୋଡ ହେ। କେତେବେଲେ ବି ଇ ରୋଡକେ ଆର୍ମି ବାଲେ ଯଦି ଯୁଦ୍ଧର ସମସ୍ୟା ସୃଷ୍ଟି ହେଲା ତ ଇଟା ରୋଡକେ ବନ୍ଦ କରି ପାରନ୍। ଆଉ ଭଲୁ ଭଲା କେତେବେଲେ କେନ୍ତା ଟ୍ରକ୍ ଗୁଟେ, ବାଇକ୍ ଗୁଟେ, ଟ୍ରାକ୍ଟର ମାନେ ଏନ୍ତାଟା କେତେବେଲେ କେନ୍ତା ଯାଉଥିସି, ନା ତ ଏକଦମ ଖାଲି ରୋଡ ହେ। ପୁରୋହିତ ମିଠା ଦୁକାନ ଦିଶଲା, ଯେ ମିଠା ଦୁକାନ ଅଟକିଛେଁ, ଇହାଦେ କିଛି କାଣା ନାସ୍ତା କର୍ମା, ତାପରେ ଆଗକେ ବଢ଼ମା। ଭୋକ୍ କଲାନ ବହୁତ ତେଜ୍। ଆଉ ଇନୁ କଚୁରୀ ଯେନ୍ଟା ବନାସନ୍ ସରିଯାଇଛେ, ସିଙ୍ଗଡ଼ା ସିଙ୍ଗଡ଼ି କିଛି ନାଇନ। कचौरी के लिए कितना टाइम लगेगा? आधा घंटा। आधा घंटा। और आगे 20 किलोमीटर दूर है। ଦେଖୁଛ, 20 କିଲୋମିଟର ଧୁରିଆ ନି ଗଲେ ଯାଇକି ଇନୁ ଖାଇବାଟା ମିଲବା, ବୋଇଲେ କିଛି କାଣା ବିସ୍କୁଟ ଖାଇକରି କାମ ଚଲାବାରେ ପଡ଼ବା। तो बिस्किट दे दीजिए, 10 वाला दे दीजिए। ବିସ୍କୁଟ ଖାଇକରି କାମ ଚଲାବାରେ ପଡ଼ବା। ବିସ୍କୁଟ ମିକ୍ସଚର ଖାଇକରି କାମ ଚଲେଇ ନେଇଛେଁ। ଇହାଦେ 20 କିଲୋମିଟର ଆଗକେ ଗଲେ ଖାଇବାଟା ମିଲବା। ତ ଯେନ୍ତା ଯେନ୍ତି କରି ତ 20 କିଲୋମିଟର ଇହାଦେ ଚଲାବାର୍କେ ପଡ଼ବା। 9:30 ବାଜିଲାନ, ଏଥର ଖରା ଚେଇ ବସବା ବି। ଇଟା କେନ୍ ନୁଏଦ୍ ନଲିଆ ବାଗି ଦିଶୁଥିବା, ହେଲେ ଇଟା ସୁଇନ୍ ଟିକରା ଭୁଇଁଁ ଏ, ମରୁଭୂମି ଏନ୍ତା ଦିଶସି ଇଆଡ଼େ। ଏନ୍ତା ଗଛ୍ ଖୁଁଟ୍ ଥିସି, ଲଟା ବୁଟା ବାଗିର୍ ବାଗିର୍ଟା। କାନାଡିଆନ ଭଉଣୀ ମାନେ ମିଲଲେ ଆଉ ଇମାନେ ମତେ ଗୁଟେ ଟର୍ଚ ଲାଇଟ୍ ଟେ ଗିଫ୍ଟ କରିଛନ୍। ବହୁତ ବହୁତ thanks. Thank you. Canadian ଲୋକଙ୍କୁ ଦେଖବା, ଇହାଦେ ସମ୍ବଲପୁରୀ କହିକରି ଦେଖମି। ଜୟ ମା ସମଲେଇ। ଜୟ ମା ସମଲେଇ। ଜୟ ମା ସମଲେଇ। ଜୟ ମା ସମଲେଇ। ହଁ, ଭେରି ଗୁଡ୍। ରାଜସ୍ଥାନ ନୁ ଏନ୍ତା ଖେତେ ଖଲେ ଦେଖବାର୍ କେ ମିଲିଯିବେ ଓଟ୍, ଯେହେତୁ ହିଁ ଚରୁଥିସନ୍। ଆଉ ଇଟା ଯେନ୍ ଫ୍ଲାଇଓଭର ଟେ ପଡ଼ିଛେ, ମୁଇଁ ବହୁତ ବଡ଼ଟେ ଭୁଲ କରିଛେଁ। ଫ୍ଲାଇଓଭର ଉପରେ ଉପରେ ଯିବାର ଥିଲା, ମୁଇଁ ତଲେ ତଲେ ପଲେଇ ଆସିଛେଁ। ରେଲ୍ ଲାଇନ୍ ଅଛେ, ରେଲ୍ ଲାଇନ୍ ତ ପାର୍ କରବାର୍ ଲାଗି ଘୁରି ଘୁରା ନେଇଛନ୍, ଏକଦମ୍ ବହୁତ ମୁସ୍କିଲ ହେଇଗଲାନ, କାଣା ଗୁଟେ ଅସୁବିଧାଟେ ହେଇଗଲା। ଭଲେ ଟ୍ରେନ୍ ଲାଇନ୍ ପାର୍ ନାଇଁ କଲି, ଟ୍ରେନ୍ ବି ପଲେଇ ଆଏଲା। ଆଉ ଇଟା ଯେନ୍ ଖେତେ ଖଲେ ବାଗି ରାସ୍ତାକେ ପଲେଇ ଆସିଛେଁ, ମେନ୍ ରୋଡଟା କେନ୍ଟା କେନ୍ ରହିଗଲାନ ମା, କେନ୍ତା କରସି ଇଟା। ଆଜ୍ ବହୁତ ବୁରା ଫସି ଗଲି, ଭୁକେ ସୁସେ ହାଇୱେ ନାଇଁ ଚଢ଼େ ବୋଲିକରି ସର୍ଟକଟ୍ ନେବାର୍ ଚକ୍କରରେ ତଲେ ତଲେ ଆସଲି, ହେଲେ ଇଆଡ଼େ ହାଇୱେ ବହୁତ ଧୁରିଆ ଧୁରିଆ ରହିଗଲାନ, ଓ ଇଆଡ଼େ ଖାଲି ରେଲ୍ ଲାଇନ୍। ତଲେ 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 ଯାଉଛେଁ, ନୁ ଇ ଗଛ୍ ତଲଟାକେ ବସିଥିଲି, ଇହାଦେ 15 ମିନିଟ୍ ହେଲାନ ବସିଛେଁ ହଦରି କରି। ଆଉ ଏଟା କାଣା ପୂଜା ପାଠ କରୁଛନ୍ ଯେ ଇନ ଗଛେ ବାନ୍ଧିଛନ୍ ବହୁତଟେ। ଇଆଡ଼େ ପନିଆ, ଘୁଡ଼ା, କାଣା କାଣା ପଡ଼ିଛେ। ଏଟା ବଲେନ୍ ବଟଲା ଭାଇ ଜାଗାଟେ ବେଲେ ଲାଗୁଛେ। ଯେନ୍ତା ହେବା ହଉ, ଆଗକେ ଯାଉଁ, ଯଦି ବନବା ବେଲେ ରେଲ୍ ଲାଇନ୍ ପାର୍ କରମା କେନ୍ କେନ୍। ଇନୁ ରେଲ୍ ଲାଇନ୍ ପାର୍ କଲେ ବି ସିଆଡ଼କେ ଯେନେ ହେ କେନ୍ତା ବେଲେ ସେନୁ ଫେର୍ ସେ ତାର୍ ବାଲା ବାଉଣ୍ଡ୍ରି ଅଛେ। ଭୋକା ସୁସା ଇହାଦେ ପଛକେ ଘୁଚବାର୍ ଲାଗି ବି ଦମ୍ ନାଇଁ ଲାଗ୍ବା। ଯେନ୍ତା ହେବା ହଉ, ଆଗକେ ଯାଉଁ। କାଁ କରବୁ, ହଁ, ପୁରା ଏଇଟା ମହା ଅସୁବିଧା ହେଇଗଲା ଏଇଟା ସେଠି। ଆଉ ରେଲ୍ ଲାଇନ୍ ପାର୍ କରବାର୍ ଲାଗି ଏଇଟା ଭିତରେ, ମାଟି ଭିତରେ ଭିତରେ ଗୁଟେ ସୁବିଧାଟେ କହିଛନ୍। ଏବାଟୁ ପାର୍ କରି କରି ଯାଉଁ, ସାୟଦ୍ ହାଇୱେ ମିଲବା। ଫାଇନାଲି ବଡ଼ା ତରସରେ ହାଇୱେ ମିଲଲା। ଆଉର୍ ବହୁତ ଜୋର ଭୋକ୍ କଲାନ ୟାର୍। କେନୁ ଗୁଟେ ଢାବାଟେ ନୁରଲେ। 12:30 ବାଜଲାନ ସକାଲୁ, ଖାଲି ବିସ୍କୁଟ ପୁଡ଼ିଏ ଓ ଏଟା ଗୁଟେ କୁରକୁରି ପୁଡ଼ିଏ ଖାଇଦେଲି। ନେକ୍ସଟ ଲେଭେଲରେ ଭୋକ୍ କଲାନ। ଇଆଡ଼େ ଯାଏସି, ଇଆଡ଼େ ଯିବାର ଅଛି ମତେ, ଲେକିନ୍ ଇଆଡ଼େ ଯାଏସି, ଢାବା ଢୁବି ଭାଇ ଦିଶୁଛି। ଖାଇ ପିଇ କରି ତାପରେ ଯାକ ବାକି କଥା। ବଢ଼େ ଦୁଃଖେ ଯେନ୍ତା କରି ସୁରୁ ସାରି କରି ଢାବାଟେ ମିଲିଛେ, ଏନୁ ଖାଇବାରଟା କାଣା ଅଛି କାଁ ପଚରୁଁ। ଭୋକ୍ କଲାନ ନେକ୍ସଟ ଲେଭେଲ। रोटी सब्जी मिल जाएगा? नहीं? कितने दूर बाद ढाबा है? कहाँ जाओगे? इधर जैसलमेर की ओर। 2 किलोमीटर आगे। 2 किलोमीटर ढाबा है। ठीक है। ଇହାଦେ ଯେନ୍ ହିସାବେ ଧୁକା କରୁଛେ, 2 କିଲୋମିଟର ଯିବାଟା ବି ମହା ମୁସ୍କିଲ ହେ। କେନ୍ତା ପଛକେ ଠେଲୁଛେ ସାଲା ଧୁକା। ଆଜ୍ ତ ଦୁଃଖ ମିଲିଗଲା ୟାର। ଦେଖୁ, ସିଆ ସତ୍ କହିଥିଲା, 2 କିଲୋମିଟର ପରେ ଢାବା ଅଛେ, ଢାବା ତ ଅଛେ, ହେଲେ ବନ୍ଦ ଅଛେ। ବେଲେ କେନ୍ତା କରାଯିବା? ହଁ, ସେଠି ଭୁଖେ ମରିଯିବା, ଟେରେ ଆଜକା। ଲାଟ୍ରିନ୍ ଘରଟେ ଅଛି, ତାଲା ଦିଆ ହେଇଛେ। ଗାଧି ନେମି ହେଲା ବୋଲୁଥିଲି। ଯୋ ଆଗକେ ଯାଇ ମିଲବା ନ ଖାଇବାରଟା। 1.5 କିଲୋମିଟର ଆଗକେ ହେଲା ପରେ ଢାବାଟେ ତ ଦିଶଲା, ଲେକିନ୍ ଗାଧବାର୍ ଅଛି, ପେନ୍ କେନ୍ର ସୁବିଧା ନାଇନ। ପହଲା ଖାଇନୁ, ପଛେ ଗାଧବାରଟା ଭାବମା। ବି ମିଲିଗଲା, ପେନ୍ ବି ଆସୁଛେ ବୋଲେ ବାଲ୍ଟିନେ ଦୁଇ ବାଲ୍ଟିନ୍ ଯାହା ହେବା ଗାଧିନୁ, ତାରପରେ ବାକି କଥା ରେ ଭାଇ। ମସ୍ତ ଗାଧି ବୁଡ଼ି କରି ଫ୍ରେଶ ହେଇଗଲି ନା, ଇହାଦେ ଖାଏମା ଯାହା କିଛି। ଫାଇନାଲି ଖାଇବାଟା ମିଲଲା, ଭଲ୍ ଲାଗଲା ଇହାଦେ। ଭାଇମାନେ ୟୁପି ନେ ଆସିଛନ୍, କଥାବାର୍ତ୍ତା ହେଇ ସାରିଲା ଉତାରେ ଚାହା ପେନ୍ ଟିକେ ପିଆଲେ, ଯାହା ହଉ, ଭଲ୍ କଥା। 10 ମିନିଟ୍ ଅଟକିଲା ପରେ ରୁଟି ଆଉ ଦାଏଲ୍ ଫ୍ରାଏ ଆସିଗଲାନ। 15 ଦିନ ହେଲାନ ରାଜସ୍ଥାନୁ ଅଛେଁ ଯେ ଭାତର ନାମୋ ନିଶାନ ନୁହେଁ ଦେଖବାର୍କେ ମିଲେ। ଖାଲି ଇଟା ରୁଟି ଆଉ କେନ୍ ଦାଲ୍ ବାଟି ଚୁର୍ମା ଏନ୍ତାଟା ଖାଲି ଖାଇ ଖାଇ ଦିନ କାଟବାର୍କେ ପଡୁଛେ। ଲାଲ୍ ନା ଥି ପାବ। ବୋତରେ ଦାଏଲ୍ ଆଉ ନୁନ୍ ମିର୍ଚା ହେଇଛେ। ଭାତ୍କେ ବହୁତ ବହୁତ ମିସ୍ ଲାଗୁଛେ, ହେଲେ କାଁ କରବୁ ରେ ଭାଇ? ସପନ ଦେବି ଭାତ୍ ନାଇଁ ଆସବାର୍ ଇଆଡ଼େ। ଢାବାନୁ ଖାଇ ପିଇ କରି ଢାବା ପାଖେ ଗୁଟେ ଟାୟାର ଗୁଦାମଟେ ଥିଲା, ଏନୁ ଖଟ୍ଟେ ପଡ଼ିଛେ ବୋଲେ ବେସ୍ ବହୁତ ବଢ଼ିଆ ସୁବିଧାଟେ ମିଲଲା ବୋଲେ ଶୁଇଛେଁ। ଇନୁ ବି ତକ୍ ଶୁଇମି କେନ୍ତା ବୋଲେ ଯେନ୍ ବୋତରେ ତପଲା ଝାଉଁ ମାରୁଛେ ଏନୁ ନାଇଁ କହନ, ଇହାଦେ ଯେନା ହେନ ବିନ୍ କହେ। ତ ଇନୁ ଘେ ଶୁଇମି ଆଉ ଭିଡ଼ିଓ ଫିଡ଼ିଓ ଏଡ଼ିଟ୍ କରମି। ଆଉ ଖାଇବାର୍ ପିଇବାଟା ଇନୁ ବହୁତ ମହଙ୍ଗା, 120 ଟଙ୍କା ନେଲେ। ରୁଟି ପାଞ୍ଚ ପଟ ଖାଇଲି ଆଉ ଦାଏଲ୍ ଫ୍ରାଏ। ଦାଏଲ୍ ଫ୍ରାଏ ଗୁଟେ ପ୍ଲେଟ୍କେ 70 ଟଙ୍କା, ରୁଟି ଗୁଟେକେ 10 ଟଙ୍କା। ପାଞ୍ଚ ପଟ ରୁଟି ଖାଇଲି ଆଉ ଜହ ଖାଇକରି ହେଲେ କାଁ କରବ? ବେସ୍ ଶୁଇସି 3 ବଜେ ତକ୍ ଇନୁ। 2 hours later. ଶୁଇଲା ଛଚା ଶୁଇ ପଡ଼ଲି ଯେ ଏକଦମ୍ 4:30 ବାଜଲାନ, ଇହାଦେ ଖରା ବି କମ୍ କରୁଛେ, ତ ଚାଲସି ଇହାଦେ 8-9 ବଜେ ତକ୍ ଯେତେ ବୁଲ୍ ଯାକ ହେବା ଯିବାର୍କେ ପଡ଼ବା। ତ ଖରା ବି କମଲାନ, ଆଉ ଯାଉ ପେଟ୍ ବି ଭରି ଯାଏ ଇହାଦେ। ବେଲ୍ ବୁଡ଼ର୍ 5 ବାଜଲାନ, ମୁଇଁ ପହଞ୍ଚିଛେଁ ରାମଦେବରା। ଏନୁ ଗୁଟେ ବହୁତ ବଡ଼ ସମାଧି ସ୍ଥଳଟେ ଅଛେ ବାବା ରାମଦେବର। ଚାହେଲେ ଯାଇ ପାରମି, କିନ୍ତୁ ଇନୁ ପୋଖରନ୍ ଏରିଆକେ ମୁଇଁ ଯାଉଛେଁ। କେନ୍ତା ବେଲେ ଆମକୁ ବହୁତ ଦୁରିଆକେ ଯିବାର ଅଛେ। ଆଉ ଇନୁ ଜୈସଲମେରର ଦୂରୀ ଅଛେ 118 କିଲୋମିଟର। ତ ସକାଲୁରେ ମୁଇଁ ଖାଲି ଆସିଛେଁ ମାତ୍ର କେତେ, 32 କିଲୋମିଟର ହେବା। ହଁ, 32 ହେବା ନା, 32 କିଲୋମିଟର ଆସିଛେଁ। ଆଉ ବହୁତ ଦୁରିଆକେ ଯିବାର ଅଛେ, ହେଥିର୍ ଲାଗି ଆମେ ନାଇଁ ଯାଉଁ କେନ୍କୁ ଏବେ, ରାମଦେବରା। ଟ୍ରେନ୍ଟେ ଆସୁଛେ ଯେ ଏକଦମ୍ କେଛ ବାଗିର୍ ହଉଛେ ଏକଦମ୍। 10 ମିନିଟ୍ ହେଲାନ ଅଟକିଛୁଁ। କେତେ ଧୀରେ ଧୀରେ ହଉଛେ ଦେଖ। ହଁ, ମୁସ୍କିଲ୍। ଇଟା ଫେର୍ ଡିଜେଲ ବାଲା ୟା ଫିର୍ ଡିଜେଲ ବାଲା ଟ୍ରେନ୍ ଏ ବଲି ଲାଗୁଛେ। ଲାଇନ୍ ଫେନ୍ ତ କିଛି ନାଇଁ ଲାଗି କାହିଁ। ଆଉ ଇ ଅବସରରେ ଡିଜେଲ ବାଲା ଇଞ୍ଜିନ୍ ବି ଦେଖିନିଅ, ଏଇଟା ଡିଜେଲ ଇଞ୍ଜିନ୍ ଟ୍ରେନ୍। ପଲେଇ ଗଲାନ, ଫେର୍ ବି ନାଇଁ ଖୁଲବା, ଫେର୍ ଗୁଟେ ବୋଧେ ଟ୍ରେନ୍ ଆସୁଥିବା କେଁ ସିଟ୍। ଆଉ ଉପର ବାଟୁ ପଲେଇଥିଲେ ଠିକ୍ ଲାଗିଥିତା। ଓଭର ବ୍ରିଜ୍ କେତେ ଅଥା ଲାଗ୍ସି ଗୋ, ଚଢ଼େନ୍ ଚୁଡ଼ୁନା ଚଢ଼ାବାର୍ ଲାଗି ବୋଝା ଲାଗିଗଲାନ। ବେଲେ ଖରା କରୁଛେ, ଯେଇ ନାଇଁ ହେବାର୍ ବୋଲିକରି ରାତିର୍ ବେଲେ ଇହାଦେ ଯାଉଛେଁ। ଇଟା ହେବାଟା ଛିନା ରୋଡ୍ ଏ, ଲେକିନ୍ ଯାଉଛେଁ ତ ଜାଣା ହେବା। ବହୁତ ଖରା କରୁଛେ, ଦିନର୍ ବେଲେ ଯେଇ ନାଇଁ ହେବା। अंधेरी रातों में खोया खोया लगता है। ହେଲାନ, ବହୁତ ତେଜ୍ ଭୋକ୍ କରୁଛେ, ହେଥିଲାଗି ସୂର୍ୟା ରେଷ୍ଟୁରାଣ୍ଟ ନୁ ଅଟକିଛେଁ ଖାଇବାର୍ ଲାଗି। ଆଉ ଦାଏଲ୍ ଆଉ ରୁଟି ଅର୍ଡର କରାହେଇଛେ। ଫେର୍ ସକାଲେ ଖାଇଥିଲା ରୁଟି ଦାଏଲ୍, ଆଉ ଫେର୍ ଆସିଗଲାନ ରୁଟି ଦାଏଲ୍, ବାକି ଏଥର ନାନ୍ ଏ, ରୁଟି ନୁହେଁ, ସେ ଭଲ୍ ଲାଗ୍ସି ନାନ୍ଟା। ତ ନାନ୍ ଖାଇକରି କାମ୍ ଚଲଉଁ, କାମ୍ ଚଲଉଁ ନାଇଁ, ଭଲ୍ ଲାଗ୍ବା, ମସ୍ତ ଲାଗ୍ବା, ଇହାଦେ ବି ଲାଗୁଛେ। ଏନୁ ଖାନା ପିନା ଖାଇଲି, ମାନେ ପଇସା ବି ନାଇଁ ରେ, ବହୁତ ବହୁତ तहे दिल से ଧନ୍ୟବାଦ ତାକୁ ଖାଇବାଟା ଦେବାର୍ ଲାଗି। ରାତିରେ 8, 8:30 ବାଜଲାନ ଓ ଜୈସଲମେର ଇନୁ 106 କିଲୋମିଟର ଅଛେ, କିନ୍ତୁ ଇନୁ ରେ ମୁଇଁ ଯାଉଛେଁ ଇହାଦେ 17 କିଲୋମିଟର ଦୁରିଆନୁ ଗୁଟେ ଗାଁ ଅଛେ, ଗାଁର ନାଁ ଏ ଚାଚା। ତ 17 କିଲୋମିଟର ଯିମି ଇହାଦେ। କାଁ ହେଲା କି ଦିନ ବେଲେ ଯେଇ ନାଇଁ ହେବାର୍, ଖରା ଚଉଛେ ରେଷ୍ଟ, ହେଥିର୍ଲାଗି ଇହାଦେ 17 କିଲୋମିଟର ପଲେଇ ଗଲେ ଆଉ ବାଞ୍ଚିବା 180 କିଲୋମିଟର କେ ଆସପାସ। ମୋର୍ ବାଟେ ତ ମୁଇଁ ମସ୍ତ ହିସାବେ ଯାଉଥିଲି, ଲେକିନ୍ ଭାଇମାନେ ଡାକଲେ ଆଉ ଇଟା ଚାହା ପାନି ପିଉଛନ୍। ଇ ଭାଇଙ୍କର୍ ସାଙ୍ଗେ ବି ଇହାଦେ ଚାଏ ପାର୍ଟି, ଇଟା ଛୋଟିଆ ଚାଏ ପାର୍ଟିଟେ ହେଲା। ସାଇକେଲ ଖଡ଼ା ଅଛେ, ଫେର୍ ଯିମା ଆଗକେ। କେନ୍ ଗାଁ ଯିମି କହ ତ ଭାଇ? क्या बोला? कौन सा गाँव जाने वाला हूँ मैं? आप चाचा जा रहे हो? अच्छा, ये चाचा। सेम गाँव है। और ये भैया बोल रहे थे चाचा भतीजा का मिलन होने वाला है। हाँ, इनका ससुराल उधर ही है। अच्छा। पग मत रख, पग मत बड़ा की है। तो ससुराल तो की हो गया यार। ये उसका सांडू। ଇମାନେ ବୋଇଲେ କି ତୁମର୍ ଭାଷାରେ କିଛି କହିକରି ଦେଖ, ହେଲା ମୋର୍ ଭାଷାରେ ଝାଡ଼ା କର ହେଲେ କାଣା ବୁଝବେ? କିଛି ନା ବୁଝି ପାର, ଖାଲି ହସୁଛନ୍, ଦାନ୍ତ ଦେଖୁଛନ୍। ବାଜି ଗଲାନ ତ ଏଇ ଭାଇମାନଙ୍କର ରେଷ୍ଟୁରାଣ୍ଟରେ ରହିଯାଏସି ବୋଲି ଭାବୁଛେଁ। କାଁ ହେଲା ଏଇ ବେଲେ ବହୁତ ରିସ୍କ ଏ, ଏତ୍କି ରାତି ନାଇଁ ଯିବାର କଥା। ସକାଲୁ ବଡ଼େ ପୁର ଯିମା, ଯେନ୍ତା ହେବା ହେବା। କାଁ ହେଲା ବେଲେ ଇନୁ ବହୁତ ବେଲ୍ କଥାବାର୍ତ୍ତା ଲାଗିକରି ବହୁତ ଟାଇମ୍ ୱେଷ୍ଟ, ମତଲବ ବହୁତ ଟାଇମ୍ ଲାଗିଗଲା। ତ ସେଥିର୍ ଲାଗି ଇନୁ ଶୁଇ ନଉଛେଁ ଇହାଦେକି।